ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଦେଖୁନ୍, ଏଟା ସକାଳୁ ସକାଳୁ ମୁଇଁ ଗାଧେଇକିରି, ସକାଳୁ ତ ନାଇଁ, ହେଇଗଲାନ, 8ଟା ବି ବାଜିଗଲାନ, 8:30 ହେଇଗଲାନ। ତ 6ଟାରୁ ଉଠଲିନ, ସବୁ ଘର ଦ୍ୱାର ପୁଛା ପୁଛି କରିକିରି କିନି ଏଟା ଗଧା ପଧା କରିକିରି ପୂଜା କରି ସାରଲିନ। ଆମର୍ ଆୟାନ ବି ଗାଧେଇ ଗୁଧା ସାରଲାନ। ଆଉ ଇଏ ତ ଗାଧେଇକିରି ତାର୍ ବାପା ସାଙ୍ଗେ ଆଜି ପୁରା ପଖାଲ ଭାତ ଖାଇ ସାରଲାନ ବି। ତାର୍ ମୁଇଁ ଗାଧଲା ଆଲକ କିନି କପଡ଼ା ଲତା ଗୁଡ଼ା ବି ସଫା କଲି ବଇଲେ ତାର୍ ବାପା ରାନ୍ଧି ରୁନ୍ଧା କରି କିନି, ରାନ୍ଧି ରୁନ୍ଧା ବି ବୋଲଛନ୍। ବଇଲେ ମୁଇଁ ଗାଧଲା ବେଲକୁ କିନି ତାର୍ ବାପା କଲରା ଟିକେ ଭାଜିଲେ ଆଉ ସେ ଭାତ ଖାଇକିରି ଗଲେନ। ଆଜି ପଖାଲ ଭାତ ଥିଲା ତ ବଇଲେ କିନି ସେଇଟା ଭାଜି ଭୁଜାକିରି ଖାଇ ଖୁଆକିରି ଯାଇଛନ୍। ଏଇଟା ଆମେ ରଖିଦେଇଛୁଁ। ଆଉ ପଖାଲ ଭାତ ଥିଲା ବଇଲେ କିନି ସେଥିରେ କଣ ଖାଇକି ସେ ଯାଇଛନ୍। ଆମର୍ ଆୟାନ ବି ତାର୍ ବାପା ସାଙ୍ଗେ ଭାତ ଆଜି ଖାଇ ସାଇଲାନ। ବାବୁ ବି ଗାଧି ସାଇଲାନ, ମୋର୍ ସାଙ୍ଗେ ହିଁ ଗାଧଲା ସେ ବି। ତ ଆର୍ ଯୁଡ଼େ ପଖାଲ ଅଛେ, ଯାଉଛେଁ ମୁଇଁ ଖାଇଦେବି। ଆଉ ତାପରେ ରନ୍ଧା ରୁନ୍ଧି ଆରମ୍ଭ କରବି। ଖରା ଦେଖ କେନ୍ତା କଲାନ। ବାବୁରେ, ପାରାମାନେ ଆସଲାନ ରେ ବେଟା ରେ, ଆନ୍ ଖୁଦ ଦମାନ। ତ ମୋର୍ ତୁଳସୀ ଗଛଟା ସାଙ୍ଗମାନେ ଜିଇଁବା କି ନାଇଁ ଯେ କିଏ ଜାନଛେ, ଗୁଟେ ଗୁଟେ ପାଲୁଛେ ତ ଏଦେ। କେନ୍ତା କଲେ ବହୁ ମାଟି କେତନି କେତନି ଦେଇଲା, ଘରୁ ମାଟି ବୋହିକି ଆଇଥିଲି, ଆପଣମାନେ ତ ଦେଖିଛନ୍, ପୁରା ଘରୁ ଧରିକି ଆଇଥିଲି, ଇନୁ କେନୁ ମାଟି ଆନବି ବୋଲିକିରି। କହିସି କିନି ତାର୍ ବାପାକୁ ଆନିଦେବି, ଆନିଦେବି ବସନ୍, ତାର୍ ବାପା ନାଇଁ ଆନିଦିଅନ୍ ହେଲା, ନାଇଁହେଲେ ଏଇଟା କାଣା ମାଟି ମାନ ନାଇଁ ନ କାଁ ଏଇଟା ଅଛେ, ତାର୍ ବାପାକୁ କହିଲେ ନାଇଁ ଆନି ଦିଅନ୍ ହେଲା, ବଇଲେ ମୁଇଁ ବାଧ୍ୟ ହେଇକି ଘରୁ ଧରସି, ଓଜନଟା ବୁହ ମୁଇଁ ବଇଲି, ହେଥିରୁନୁ ଆନଲି ରାଗରେ, ଆର୍ କାଁ କରବ କହ? ଗାଁରୁ ବି ମାଟି ଆନିକି ଆନବାକୁ ପଡୁଛେ ବଇଲେ ଆର୍ କାଁ କରବ କହ? ବେଟା କିଛି ଏଥର ନାଇଁ ନ, ଫ୍ରୁଟି ନାଇଁ ନ। ଏଇଟା ମାଜା ଅଛେ, ପିଇବୁ? ମାଜା ଅଛେ, ପିଇବୁ? ଅଛି। ହାଏ କରିଦେ ତ। ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ ବୋଲେ। ନାଇଁ ଠିକ୍ ନୁହେଁ, ସୁଖା ତାଲି ହେଲା, ସୁଖା ବି ଯାଉଛନ୍ କପଡ଼ା ଲତା। ଇଚ୍ଛା ଜଷ୍ଟ ଏଟା ମହାପ୍ରଭୁ କରିକି ଆସିଲି, ତାର ବାପା ହୁରିଆ ଗଲେ। ହଁ, ତାର ବାପା ହୁରିଆ ଗଲେ ବୋଇଲେ କିନି। ତା କାଣା କେରା ଯାଇ ଯୁଆ ସାଇଲେ ମୁଇଁ ପୂଜା ପୂଜି କଲି। କପଡ଼ା ଲତା ନୁହେଁ ସୁଖା, ନା ତ କପଡ଼ା ଲତା ସୁଖାବି, ଭାତ ଯୁଡ଼େ ଯେନ୍ ଅଛେ ଖାଇଦେବି, ତାପରେ ରନ୍ଧା ବଢ଼ା କରିବି। ଚାଲ, କପଡ଼ା ଲତା ସୁଖାଇ ଦେମା, ଚାଲ ପୋଛା। ଦେଖ ସାଙ୍ଗମାନେ, ଏତ୍କି ଭାତ ହିଁ ଥିଲା ଏଇଟା, ବୋଇଲେ କିନି ଏଇଟା ଯାଇସି ମୁଇଁ ଖାଇଦେବି। ଚାଲ। ରହିଗଲେ ବାସି ଭାତ ରହିଯିବା ଆମେ ଏଇଟା। ଏଥର ନୁ। ଏ ବାବୁ ଯା। ଚାଲ। ଚାଲ ଖାଇମା ଚାଲ। କପଡ଼ା ଲତା ନୁହେଁ ସୁଖା, କାଁ ଲାଗି ନା ଭାତ ଖାଇଦେସୁଁ, ବାହାରେ ଖାଇମୁ ତ। ଖା। ଖା। ନୁନ ସାନ ଦେ ରେ ପୁଅ। ତ ଦେଖୁନ୍ ସାଙ୍ଗମାନେ, କପଡ଼ା ଲତା ଆମର୍ ସୁଖାଇକି ମୁଇଁ ପଲେଇ ଆସିଲିନ କିଚେନ୍‌କେ। ଆଉ ଏଇଟା ଦେଖୁନ୍, ବିରି ଚାଉଲ ଯୋଉଟା ବତୁରେଇଥିଲି କାଲି ବେଲେ କିନି ନୁହେଁ ବାଟା, ଏଇଟା ଯାଉଛେଁ ବାଟି ଦେବି ଇଛିନକା ଧୁଇ ଧୁଆ କରି। ଆର୍ ଏଇଟା ଚକଲି ଟିକେ ବି କରବି। ଆର୍ ରନ୍ଧା ବଢ଼ା କରବି ତାପରେ ଯାଇକି। ତ ଦେଖୁନ୍ ସାଙ୍ଗମାନେ, ହେଟା ଆମେ ମା ପୁଅ ଯେନ୍ ପଖାଳ ଯୁଡ଼େ ଥିଲା କିନି, ହେଟା ଖାଇଦେଲୁ। ଆଉ ଯେନ୍ କଲରା ଭାଜିଥିଲି, ହେଟା ମୁଇଁ ଟିକେ ନେଲି ଆଉ ଟିକେ ରଖିଦେଇଥିଲି ହେଲା। ଯେନ୍ତା ମୋର୍ ପୁଅ ସେଟା ବୁଲି ବୁଲି ଗିନାରେ ମାମାମ୍ ଦେ, ମାମାମ୍ ଦେ ବୋଲି ସେ ଯେନ୍ ଟିକେ ବଲିଥିଲା ଯା କିନି, ସବୁ ସେଟା ବୁଲି ବୁଲି ପୁରା ଖାଇଦେଲା। କଲରା ଭଜା ଖାଇସି ପୁରା। ଆଉ ଏଇଟା ଦେଖୁନ୍, ସେ ଯେନ୍ ବିରି ଚାଉଲ ବତୁରେଇଥିଲି କିନି, ହେଟା ବାଟି ଦେଲି କିନି, ଏଇଟା ଚକଲି ଟିକେ କରିଦଉଛେଁ ବି, ବାବୁ ଖାଇବା ବୋଲି। ଭାତ ତ ଯୁଡ଼େ ଖାଇଲା, ତ ଏଇଟା ବି ହେନ୍ତି କରିଦେସି ବୋଇଲି। ଆଉ ମୁଇଁ ବି କମ୍ ଭାତ ଥିଲା ନା, ତ ମୁଇଁ ବି ପଟେ ଖାଇବି ଆଉ ତାର୍ ଲାଗି ବି ପଟେ ଏନ୍ତି କରିଦେବି ଚକଲି ବୋଇଲେ। ଏଇଟା ଦେଖୁନ୍, ଚକଲି କରିଦଉଛେଁ। ତାରପରେ ଆଜି ତ ଗଧା ଗୁଧି ଆମର୍ ସରଲାନ, ତାପରେ ହେଟା ଇଛନକା କିନି ବସେଇଦେବି ଏଇଟା ଭାତ ପୁରା ଡାଇରେକ୍ଟ। ଦେଖୁନ୍, ଏଇଟା ମୁଇଁ କେନ୍ତା କରସି କହ ତ, ଯେନ୍ ଭାତ ଯେନ୍ ପାନି ବସାସି କିନି, ଡାଇରେକ୍ଟ ଚାଉଲକୁ ପୁରା ଧୁଇକରି ପକାଇ ଦେସି ସେ ପାନିରେ। ନାହେଲେ ତ ଆଘ ଏନ୍ତେ ତ ନାଇଁ କରୁଥିଲି। ଆଘ ନାହେଲେ କେନ୍ତା ହଉଥିଲା କହ ତ, ମନେକର ହାଡ଼େ ଯଦି ଭାତ ପାନି ବସେଇ ଦେଇଥାଏଁ କିନି, ଇଆଡ଼େ କେନ୍ କାମଟେ ଲାଗି ଯାଇଥିବି ବେଲେ ସେ କାମ ସରବାର୍ ତକ୍ 8:30 ଶୂନ୍ ନାଇଁ ହୁଏ ମୋର୍। କେନ୍ତା କେନ୍ତା ତ ଭୁଲି ଯାଇସି ଆଉ। ଭୁଲି ଯାଇସି ବେଲେ କିନି ଗଲା ବେଲକୁ ସେ ପାନି ପୁରା ଅଧା ଅଁଟି ଯାଇକରି ଗୋବୋ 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 ପୁରା ଫୁଟୁଥିସି। ବୋଇଲେ ହେଥିର୍ଗୁନୁ ମୁଇଁ ଡାଇରେକ୍ଟ ଭାତ ପାନିରେ ଚାଉଲ ପୁରା ପକେଇ ଦେସି ଆଉ ଭାତ ବସେଇ ଦେସି। ତାପରେ ମୁଇଁ ଇଆଡ଼େ ଅଧା ଘଣ୍ଟା ଛାଡ଼ିକରି ଗଲେ ବି ସିଆଡ଼େ ପୁରା ଡାଇରେକ୍ଟ ଭାତ ହେଇଯାଇଥିସି ନ ପୁରା, ହେନ୍ତା କରସି। ତ ଇଟା ଦେଖୁନ୍ ବି ହେନ୍ତି ବି ଆଜି ବି କରୁଛେଁ। ଇଟା ବାବୁ ମତେ ପାଏ କର୍ ବଏଲା ବଏଲେ କିନି ହେଟା ପାଏ କଲେ ତାହାକେ ନାଇଁ ଦିଶେ କିନି ବଏଲେ କିନି ଡେଗୁଥିସି ଏନ୍ତି, ନାହେଲେ ତ ଚିୟାର୍ ଆନବା ପୁରା ପକେଇଦେବା ଛିଡ଼ା ହେବା ଉପରେ ବଏଲେ କିନି। ଯେନ୍ ଛନାଛନି କରିଥିସି ତାହାକେ ପୁରା ବାହାରେ ରଖିଥିସି ନ, ନାଇଁ ଆ, ନାଇଁ ଆ ବୋଲିକିରି ପାଇ କରିଦେସି ନାହେଲେ ତ। କାଁ କରସ, କାଁ ଗୁଟେ ମାରିଦେବା ବଏଲେ ବି କିନି, ସେ ଯେନ୍ ଡବା କାଚି ମାନେ ଧରୁଛେ ନା ସବୁବେଲେ, କେନ୍ଟା ଗୁଟେ ଯଦି ମାରିଦେବା ବଏଲେ ତେଲରେ ଯଦି ପଡ଼ଲା, ନିଜେ ତ ଖଣ୍ଡିଆ ହେବ ହେବ ହେଲା, ତାପରେ ସେ ଛୁଆ ବି ହେବା। ତ ହେଥିଗୁନୁ ଛନା ଛୁନି କଲେ କିନି ତାହାକେ ଟିକେ କେୟାରଫୁଲି ପୁରା ରଖ୍ସି, ନାହେଲେ ତ ଏନ୍ତିରେ ବି କିନି ଟିକେ ଛିଡ଼ା ହେଲେ ବି ଟମଡ଼ା ଟୁମଡ଼ି କିଛି ନାଇଁ କରେ ହେଲା। ମତେ ପାଇ କର ଖାଲି ବଲବା, ପାଇ କଲେ ମୁଇଁ ଯାଁ ଯାଁ କରବି ସେ ତାମାନେ ଦେଖବା। ସେଥିଗୁନୁ ମା ପାଇ, ମା ପାଇ ହେବାର୍ ଲାଗି ଖାଲି କେଁ କେଁ ଟିକେ କରସି, ନାହେଲେ ତ ନାଇଁ, କିଛି ତମଡ଼ା ହପଡ଼ା ନାଇଁ କରେ। ଆଉ ଜାନଲାନ ନା ତତି ତୁତା ଯିବା ବୋଲିକିରି ହେଥିର୍ ନାଇଁ ଟମଡ଼ା ଟୁମଡ଼ି କରେ। ଛୋଟ୍ ଛୁଆମାନକୁ କିନି ପୁରା କେୟାରଫୁଲି ରଖବାର୍ କଥା ବଇଲେ, ମୁଇଁ ଜଣଙ୍କର, ଆମର୍ ସମ୍ବଲପୁରୀ ନାନୀର ଜଣଙ୍କର ଭିଡ଼ିଓ ଦେଖିଥିଲି କିନି, ତାଙ୍କ ଛୁଆ ଏନ୍ତି କ୍ଲିପ୍ ଖାଇ ଦେଇଥିଲା ହେଲା। ବଇଲେ ସେମାନେ ଏମ୍ସ ନେଇଥିଲେ, ଭୁବନେଶ୍ୱର ଏମ୍ସ ନେଇଥିଲେ ବଇଲେ କିନି ସେନୁ କାଢ଼ଲେ, ସେ କ୍ଲିପ୍ ବି ଦେଖାଉଥନ୍ ନାନୀ ହୁଏ ଭିଡ଼ିଓରେ। ବଇଲେ ତ ମୁଇଁ ପୁରା ଦେଖିକିରି ସେ ଭିଡ଼ିଓ ପୁରା ମୁଇଁ ଛାନିଆ। ଛୁଆମାନକୁ ଏକ୍ଚୁଆଲିରେ ପୁରା କେୟାରଫୁଲି ରଖବାର୍ କଥା, କହି ନାଇଁ ଜାନବାର୍ ନା କଥା ବି କି ମା ଇଟା ଖାଇଛାଁ କି ସେଟା ଖାଉଛାଁ ବୋଲିକିରି। ମୁଇଁ ସେ ଭିଡ଼ିଓ ଯେନ୍ ଦେଖିଲି କିନି, ମୁଇଁ ନିଜେ ନିଜେ ବୋଲଥାଁ କି ଇ ବା, ମୋ ଛୁଆ ଛୁଇ ଖାଇ ଖୁଆ ଦେଇଛେ କାଁ ଆଗରୁ, ମୁଇଁ ନାଇଁ ଜାନି କେତେ ବଲେ ଖାଇ ଖୁଆ ଦେଇଥିବା କାଁ, ଖାଇଥିଲେ ତ ପେଟ ଚେଇଁଥିତା, ଏନ୍ତା ଖାଲି ହଉଥାଁ ସେ ଦିନାଦୁ ହେଲା। ସେ ଦିନାଦୁ ଖାଲି ହେନ୍ତା ହଉଥାଁ ସେ ଭିଡ଼ିଓ ଦେଖିକିରି ମୁଇଁ। କାଁ କରବ କହ, ପୁରା ଛୋଟ୍ ଛୁଆମାନେ ନା ପୁରା କେୟାରଫୁଲି ରଖବାର୍ କଥା। ସେମାନେ କହି ନାଇଁ ପାରବାର୍ ନା କଥା କି ଇଟା ଖାଇଲି ମା, ସେଟା ଖାଇଲି, ଇଏ ହେଲା, ସିଏ ହେଲା, କିଛି ନାଇଁ ଜାନବାର୍ ନା। ସେଦିନ ହେନ୍ତା ଯେନ୍ ଆମେ ଘିନି ଯାଇଥିଲୁଁ, ବଜାର୍ ବୋଲସି ନ ବି, ଯେନ୍ ଯାତ୍ରା ଦେଖି ଯାଇଥିଲୁଁ, ଯାତ୍ରା ଦେଖା ଆମର୍ ଛାଡ଼ି ଯାଇଥିତା, କେନ୍ତି ପାଇଲୁଁ ହିନ୍। ଟିକେ 1 ମିନିଟ୍ ଆଖିଟା ତାର୍ ବାପା ଏନ୍ତି ଖାଲି ବୁଲେଇ ଦେଲେ ବଇଲେ କିନି, ସେ ଯାଇକିରି ଅଲଗା ଜାଗାରେ। କାଁ କରବ କହ ତ, ପୁରା କେନ୍ତି ଭଗବାନଙ୍କର କୃପାରୁ ପାଇଲୁଁ ହିନ୍ ଭଗବାନ। ଫାଇନାଲି ସାଙ୍ଗମାନେ, ମୋର୍ ରନ୍ଧା ବଢ଼ା ସରଲା, ଆର୍ ଆମର୍ ଆୟନ ଖାଉଛେ ଏଇଛିନକା ସାଁତରା। ଦେ ତ ମତେ କୁଲେ ପୁଅ, ଦେ ମତେ କୁଲେ ଦେ, ମୁଁ ଉଠେଇ ଦେବି। ତ ଉଠେଇ ଦେବି। ଶୋଇଲେ ଟିକେ ଭିଡ଼ିଓ ଏଡିଟିଂ କରିବି, ନାହେଲେ ତ କରି ନାଇଁ ହଉଥିଲା। ଏଇଛିନକା ଖାଇ ଖୁଆ କରି ଶୋଇବା ଯଦି କିନି ବୋଇଲେ, ଆର୍ ଟିକେ ଯାଉ ଭାତ ଯୋଡ଼େ ଦେବି ଖାଇବା। ଆଉ ଖାଇ ଖୁଆକି ଶୋଇଲେ ମୁଇଁ ଏତକ ଟିକେ ଭିଡ଼ିଓ ଏଡିଟିଂ କରିବି ବୋଲି ଭାବୁଛେଁ। ଦେ, ମୁଁ ଉଠେଇ ଦେବି, ଛିଟକି ନାଇଁ ପୁଅ, ଦେ ଉଠେଇ ଦେବି, ଦେ ମତେ। ସାଁତରା ଧରିଛେ ସେ, ଦେ ଉଠେଇ ଦେବି ବୋଲେ ନାଇଁ ବୋଲତେ, ସେ ନିଜେ ନିଜେ ଦେଖ କେନ୍ତା କରୁଛେ। ନାକ ଦେଖ ନ, ନାକ ଟିକେ ସରକାଟେ ଦେ ତ। ତ ନାଇଁ, ଆମର ବାବୁ ସବୁ ଜାନଲା ନା। ନାକ ଖାଇଛେ, ଆଖି, ତୋର ମୁଣ୍ଡ ଖାଇଛେ, ତୋର ପେଟ ଖାଇଛେ, ତୋର ଗୁଡ଼। ହଁ, ବେଶୀ ନାଇଁ ଦେଖା, ପଡ଼ିଯିବୁ ନାଇଁ। ତୋର ହାତ, ଆର୍ ତୋର କଣ, ତୋର ଜିଭ ଖାଇଛେ, ଜିଭ, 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 ଜିଭ ନା ତ ଦାନ୍ତ, ଦାନ୍ତ ଖାଇଛେ, ଦାନ୍ତ। ଆର୍ ତୋର ଜିଭ, ତୋର ଜିଭ କରସନ୍ ଯେ। ଏ ବାବୁ, A for apple ଟିକେ କହିଦେ ତ। Apple. B for ball. B for କାଣା? C for? C for କାଣା? Car. C for? Car, car. ହଁ, car, car. D for? Dog. D for dog. E for? Elephant. Elephant. Elephant କୁ। ଟୁ, ଟୁ, ଟୁ। ହାଁ? Two, two. Two, two. ଛି, ଏନ୍ତେ ନାଇଁ ଖାଇଲେ ପିତା ଲାଗ୍ବା, ଦେ ମତେ ଦେ। ନାଇଁ ଗୋ। ଏ ବାବୁ, ଚୁମାଟେ ଦେ ତ ସମସ୍ତଙ୍କୁ। ନମସ୍କାର କରିଦେ। ନମସ୍କାର କରିଦେ। ସବୁବେଲେ ଇଏ ଖାଲି ଦେଖ, ଏପ, ଏପ ଦେଖିବି ବୋଲଛେ। ଏଇଟା ସାଁତରା ଖାଇତେ ଲାଗିଛେ ସବୁଆଡ଼େ ଦେଇ ତ ପାଟି ଆଡ଼େ। ଶୁଇକି ଉଠଲା, ଶୁଇକି ଦୁଇ ମା ପୁଅ ଉଠିଲୁ, ଭାତ ଖାଇଲୁ। ଏବେ ଭାତ ଭୁତା ଖାଇକିରି ଏଟା ତାର ବାପା ଆଇଲେ ବୋଇଲେ କି ସାଁତରା ଖାଉଥିଲା ଯେ ସେଟା ମୁଇଁ ମୋବାଇଲ ଏନ୍ତା ଏଟା ଜଷ୍ଟ ଭିଡ଼ିଓ କରିବି ବୋଲି ବାହାର କରାଲି, ତର୍ସନ ପଲେଇ ଆଉଛେ ଏପ, ଏପ ବୋଲିକିରି। ହଁ, ଲଗେଇଦେବି ଆ। ଦେଖିଲ, କିନ୍ତୁ ଡରେଇ ଦଉଛେ ଖାଲି ଏପ, ଏପ। କେନେ ବାଜିଗଲା? ସେ ଦେଖ। ହଁ। ପାଡ଼ା ଚାଲୁଛି। ବାପ ପୁଅର ଲଢ଼େଇ ପାଲା। ଇ ବୁଆ। ଇ ବୁଆ। ବାଃ, ବାଃ। ଆଉ ଖାଇବାଟା ନାଇଁ ଆନବି। ଇ ବୁଆ, ଇ ବୁଆ, ଆନ୍ଧରେ, ଆନ୍ଧରେ। ଡରେଇ ଦଉଛେ ଇମୋସନାଲ ବ୍ଲାକମେଲ। ହଁ, ହଁ। ଆନ୍ ଦେବେ, ଆନ୍ ଦେବେ, ଆନ୍ ଦେବେ। ତୋଲ ଜାଡୁଛେ କି ନି, ପୁରା ବଢ଼ିଆ ଲାଗୁଛେ ଶୋଇବାର ଲାଗି। ଖାଇବାଟା ତ। ହଁ। ଇ ବୁଆ। ବାଉରି ଆଜ୍ଞା, ଆଖି ଦେଖ। ଦେଖବାରୁ ନୁ କଲେ କଲେ ଆମେ ଚୁପ୍ ପଡ଼ି ଦଉନୁ, ଦେଖବୁ। ଦେଖିଛି। ଇଏ ବା ଦେଖିଲ ରେ। ଆଟାକ୍ କରିଦଉଛେ, କଲେ କଲେ ରହୁଛେ, ରହୁଛେ ଆଉ। ଗଧ, ପଇସା ଲଦ। ବୁଗୋ। ବୁଗୋ, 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 ପଡ଼ିଗଲି ରେ। ନାଇଁ କର ପୁଅ। ଏ ଚାଲ, ଅଙ୍ଗୁର ଘିନି ଯିମା ତଲକେ, ଆମକୁ ପଇସା ଦିଅ, ଆମେ ଅଙ୍ଗୁର ଘିନି ଯିମୁ। ଚାଲ। ଅଙ୍ଗୁର ବୋଲ ତ। ଅଙ୍ଗୁର। ହଁ ବାପା। ହଁ, ହଁ। ହଁ। ଏ, ଟଣ୍ଟି ଚିପୁ କାଇଁ? ଦୁଷ୍ଟ, ଦୁଷ୍ଟ ଆୟାନର ଦୁଷ୍ଟାମି ଦେଖ। କେନ୍ତା ଷ୍ଟାଇଲ ତାର ଦେଖ ଆମର ଆୟାନର। ଏ, ଖାଇଲେ ପୁରା ମାଡ଼ ଦେବି, ସଧେ ଦେବି ମାଡ଼। ଧଇଲା ନ। ତାକୁ କାହିଁ ଦେଲ କହ ତ? ତମେ କାହିଁ ଏତେ ବେଲୁ ଫାଡୁଥିଲ ଯେ? ତାହେଲେ ମୁଇଁ ଚକୋଲେଟ୍ କରିଦେବି ବୋଲୁଥିଲି। ବରା ତ ତାର ଫେଭରାଇଟ୍, ମୋର୍ ଲେଖା। ଖାଇସାର ବଲ୍ ଖେଲମା। ଜଷ୍ଟ ନା, ଇଏ କରବ ଯା, ତମେ ଗାଧବ ଯା। ତ ସାଙ୍ଗମାନେ, ଇଛେଙ୍କା ତାର ବାପା ଆସଲେ ବୋଇଲେ କିନି ବରା ସିଙ୍ଗଡ଼ା ନେଇକି ଆସିଛନ୍। ସେ ଆଘ ସେ ବରା ସିଙ୍ଗଡ଼ା ନା, କ୍ଷୀର ଆନଲେ। କ୍ଷୀର ବି ଆନଲ? ହଁ। ଦିଅ, ଗରମ କରିଦେମା ଦିଅ। ବୋଇଲେ କିନି ଆମେ ତଲକେ ଯାଉଥିଲୁ ହେଲା, ତାର ବାପାକୁ ଦେଖିଲା ଅଧା ବାଟରୁ ବୋଇଲେ ତ ବରା ଲାଗି ବୋଲି ପଲେଇ ଆସଲା। ଦିଅ, ଗରମ କରିଦେସି। ମେସାଉଛନ୍ ପାନି? ଆଜି ମେସାଲେ? ଗୁଟେ ବାଲ୍ଟିନ୍ ଥିଲେ ଅଧା ଲିଟର ମେସାଉଛନ୍ ବୋଲ। ଆଉ ବିନା ପାନିରେ ନାଇଁ ଦିଅନ୍ ହୋ, ତାକୁ ଲସ୍ ନାଇଁ ହୁଏ। କାଁ କରବ ନା ପରେ। କାଁ କରୁଛେ ଇଏ, ମୋର୍ ସାଙ୍ଗେ ଯାଉଥିଲା, ତାର ବାପାକୁ ଦେଖିଲା ତ ସେନୁ ଫେରି ଆଇଲା। ବାଗୋ। ଆଜି ଲାଇନ୍ ପଲେଇଥିଲା ଯେ ଆମର ଟାଙ୍କି ନାଇଁ ଫୁଲ୍ ହେଇ। ସଥେ। କାଁ କରବ କହ। ତ କ୍ଷୀରଟା ମୁଇଁ ଗରମ କରିଦେସି। ଏଟା ଯେ ମୁଇଁ ଚକଲି କରିବି ବୋଲି ଯେନ୍ ସକାଲୁ ବାଟିଥିଲି ବିରି ଚାଉଲ ନା, କେନ୍ଟା ରଖିଦେଇଥିଲି ବାହାରେ ପୁରା, ଦେଖୁନ୍ କେନ୍ତେ ଫୁଲିକି ପୁରା ଅଛେ। ଚକଲି କରିବି ବୋଲସି, ତଥାପି ବି କରିଦେବି ଖାଇବା। ତାକୁ ଗରମ କରସି କ୍ଷୀରଟା। ଉଠ ରେ, ଉଠ ରେ। ଦେଖ ତ। ଚେନ୍ ଦିଅ, ଚେନ୍ ଦିଅ, ଚେନ୍ ଦିଅ ତମେ। ତ ସାଙ୍ଗମାନେ ଦେଖୁନ୍, ଏଇଟା ଶୀତ ଦିନେ କମର ବାହାର କରିଥିଲୁ, ଏଇଟା ତ ଶୀତ ରଖି ଦଉଛେଁ ଯେ। ପହିଲେ ଏଟା ରଖି ଦଉଛେଁ, ସେଥିରେ ନାଚବି ବୋଲଛେ ଏଇଟା। ନାଇଁ କର। ଚିରି ହେଇଯିବା ରେ ପୁଅ, ଚିରି ହେଇଗଲା, ରଖି ନାଇଁ ହୁଏ ଏଇଟା। ଏ ବା, ଏ, ଗଲା, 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 ଗଲା। ଆମର କ୍ଷୀର ବି ଗରମ ହେଇଗଲା ନା, ଆଉ ଏଇଟା ତାର ବାପା ଲାଗି ବାହାର କରିଦେଇଛେଁ, ଖାଇବେ ଏଇଟା। ଆସ। କାଇଁ ଗଲା ସେ? କଣ କହୁଛୁ? ଛୋଟିଆ ଛୋଟିଆ ଛୁଆ ହେଇଯାଇଛି, କୁନୁ ବେବି। କୁନୁ ବେବି ହେଇଯାଇଛି ରେ। ହଁ। କୁନୁ ବେବି ହେଇଯାଇଛି ଆମର ବାବୁ। ତ ସାଙ୍ଗମାନେ, ଆମେ ଯାଉଛୁ ଇଛେଙ୍କା ଦେମୁ ଖାଇ। ତ ଆଜି ଭିଡ଼ିଓଟା ଏଇନେ ଏଣ୍ଡ କରୁଛେଁ। ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛୁ, ବାଏ ବାଏ। ବାବୁ, ବାଏ ବାଏ କରିଦିଅ। ବାଏ ବାଏ କରିଦେ ତ। ସେ ଇଛେଙ୍କା ନାଇଁ କରିବାକୁ ବାଏ ବାଏ।